ହ୍ୟାଲୋ ଭାଇମାନେ, ନମସ୍କାର। ଆପଣମାନେ କହୁଥିବେ ଆଜି ବ୍ୟାକଗ୍ରାଉଣ୍ଡ କେନ୍ତା ହେଲା, ଏନ୍ତା ହେଇଯାଇଛେ ଟିକେ ବୋଲୁଥିବେ, କିନ୍ତୁ ଆଜି ମୁଇଁ ଆମର ଖେତ୍କେ ପଲେଇ ଆଇଛେଁ। ଆରୁ ଆମର ଘରେ ବହୁତ ସାରା ନଏଜ୍ ହଉଛେ, ଆରୁ ଟ୍ରାକ୍ଟର ମାନେ ଯାଇକରି ବହୁତ ଆବାଜ ହଉଛେ, ହେଥିଲାଗି ଇନକେ ଆସିକରି ଭିଡ଼ିଓଟେ ବନେଇ ଦେସି ଭାବନି। ତ ଦେଖ, ଆଜି ଆମେ ଟେଲିଗ୍ରାମ କାଁ ହେଲା ବ୍ୟାନ୍ ହେଲା, ସେ ଉପରେ ଆମେ କଥା ହେମା। ତ ସମ୍ପୂର୍ଣ୍ଣ ଭିଡ଼ିଓ ଲାଷ୍ଟ ତକ୍ ଦେଖ। ତ ଟେଲିଗ୍ରାମ ତ ଆପଣମାନେ ସମସ୍ତେ ଜାଣିଥିବେ, ଯେନ୍ତା କି ହ୍ୱାଟ୍ସଆପ୍ ମେସେଜିଂ ଆପ୍, ସେନ୍ତା ଗୁଟେ ଟେଲିଗ୍ରାମ ବି ମେସେଜିଂ ଆପ୍, ଯେନ୍ଟା କି ବହୁତ ପପୁଲାର, ବହୁତ ଇଣ୍ଡିଆନ ମାନେ ୟୁଜ୍ କରସନ୍। କାରଣ ଆର୍ ଟେଲିଗ୍ରାମ ସମସ୍ତେ ୟୁଜ୍ କରସନ୍, ବଟ୍ ଷ୍ଟୁଡେଣ୍ଟ ମାନେ ଖାସ୍ କରି ବହୁତ ସାରା ନୋଟ୍ସ ପାଇଁ, ବହୁତ ସାରା ଏଜୁକେସନ୍ ପର୍ପଜ୍ ପାଇଁ ୟୁଜ୍ ହେଇଥିସି। ଆଉ ଷ୍ଟୁଡେଣ୍ଟ ମାନଙ୍କର ଲାଗି ଇଟା ଗୁଟେ ବହୁତ ଇଜି ଟୁ ୟୁଜ୍ ବୋଲି କହିପାରମା ଆମେ। ଆର୍ ଯଦି ଆମେ ଟେଲିଗ୍ରାମକେ ହ୍ୱାଟ୍ସଆପ୍ ସାଙ୍ଗେ କମ୍ପେୟାର କର୍ମା ବେଲେ କାଣା ହେସି କି ଟେଲିଗ୍ରାମରେ ବହୁତ ସାରା ଲୋକ ଯୁଡ଼ି ପାରସନ୍ ଗୁଟେ ପାରେ। ବୋଇଲେ ମନେକର ଗ୍ରୁପରେ କାଣା ହେସି, ଆମରଟା 150ରୁ 200 ଲୋକ ହ୍ୱାଟ୍ସଆପରେ ଯୁଡ଼ି ପାରସନ୍, କିନ୍ତୁ ସେନ୍ତା ନାଇନ। କିନ୍ତୁ ଟେଲିଗ୍ରାମରେ ଆପଣ କାଣା କରିପାରବେ, 2 ଲକ୍ଷ ଲୋକଙ୍କୁ ଗୁଟେ ପାରେ ନେଇକରି ଯୁଡ଼ି ପାରବେ। ତ କଥା ଉଠୁଛେ ଯେ ଟେଲିଗ୍ରାମକେ ସରକାର କାଁ ହେଲା ଯେ ବ୍ୟାନ୍ କଲା? ଟେଲିଗ୍ରାମ ଟୋଟାଲି ବ୍ୟାନ୍ ନାଇଁ ହେବା, ଟେଲିଗ୍ରାମକେ ଟେମ୍ପୋରାରୀ ଲାଗି ବନ୍ଦ କରାଯାଇଛେ। କି ତ ଇ ବ୍ୟାନ୍ରେ ଆପଣ ଏଫେକ୍ଟ ନାଇଁ ହନ୍, ଇ ଜାଗାରେ ଯେତ୍କି ବି ୟୁଜ୍ କରୁଥିଲେ ୟୁଜର ମାନେ ଲଗଭଗ 15 କୋଟି ଲୋକ ଏଫେକ୍ଟ ହେବାର ଲାଗି ଯାଉଛନ୍। ଭାଇମାନେ, ଆମର ଇଣ୍ଡିଆରେ ଖାଲି 15 କୋଟିରୁ ଅଧିକ ଲୋକମାନେ ଟେଲିଗ୍ରାମ ୟୁଜ୍ କରସନ୍, ଯେନ୍ଟା କି ଆମର ଏବେ ଡାଟା ଦେଇଛନ୍ ଟେଲିଗ୍ରାମର ସିଇଓ ଯେ ଅଛନ୍। ସରକାର କହେବାର ଅନୁସାରେ ଯେନ୍ଟା କି ନିଟ୍ ଏକ୍ଜାମ ପେପର ଲିକ୍ ହେଇଥିଲା, ସେଟା ଟେଲିଗ୍ରାମରେ ଖାସ୍ କରି ହେଇଥିଲା। ଟେଲିଗ୍ରାମରେ ସବୁ ପେପରକେ ବିକ୍ରି କରାଯାଉଥିଲା। ତ ଇଣ୍ଡିଆନ ଗଭର୍ନମେଣ୍ଟ ଟେମ୍ପୋରାରୀ ଟେଲିଗ୍ରାମକେ ବ୍ୟାନ୍ କରବାର ମୁଖ୍ୟ କାରଣ ହଉଛେ ଯୋଉଟା କି ନିଟ୍ ପେପର ଘୁରି ବୁଲୁଥିଲା ଲିକ୍ ହେଇକରି। ଇଟା ଇଣ୍ଡିଆନ ଗଭର୍ନମେଣ୍ଟ ତରଫରୁ ବ୍ୟାନ୍ କରାଯାଇଛେ। ଇଟା ସବୁ କଣ୍ଟ୍ରିରେ ନାଇଁ ହେବା, ବଟ୍ ଖାଲି ଓନ୍ଲି ଇଣ୍ଡିଆରେ ବ୍ୟାନ୍ କରାଯାଇଛେ। ତ ଏନଟିଏ କହେବାର ହିସାବରେ ସେ କିଛି ଇଲିଗାଲ କାମ ନାଇଁ କରବା। ଯେନ୍ ଅଛେ Ministry of Electronic and Information Technology, ତାଙ୍କ ତରଫରୁ ଗୁଟେ ଅର୍ଡର ଇସ୍ୟୁ କରାଯାଇଛେ, ଯେନ୍ଟା କି ଅଣ୍ଡର ସେକ୍ସନ 69A the Information Technology Act 2000। ତ ଗଭର୍ନମେଣ୍ଟ ସେ ଧାରାକେ ନେଇକରି ବ୍ୟାନ୍ କରିଛେ। ଆରୁ ଇ ବ୍ୟାନ୍ଟା କେତେ ଦିନ ରହେବା? ଇଟା ରହେବା ଜୁନ୍ 22 ତାରିଖ ତକ୍।